ଜୁହାର, ଜୟ ମା ସମଲେଇ। ଜିଇଛୁଁ ବେଲକେ ଆସ ଭାଇ ବନ୍ଧୁ, ହେମା ନୂଆଖାଇ ଭେଟ୍, ସଂସାର ଡୋର୍‌ଥି ବନ୍ଧା ହେଇଥିମା, ଗାଁ ଯାକର୍ ହେଇ ଏକ୍। ଆଜ୍ ଗୁଟେ ଏନ୍ତା କଥାଟେ ଜାନମା, ନୂଆଖାଇର ଏନ୍ତା ଇତିହାସଟେ, ଯେନ୍ଟା କି ବହୁତ କମ୍ ଲୋକ୍ ଜାନିଛନ୍। ଆଗର୍ କାଲର୍ ରାଜାମାନେ ନିଜର୍ ରାଜ୍ୟର ଇଷ୍ଟଦେବୀକେ, ତାକର୍ ନାଁକେ ନେଇକରି ଗୁଟେ ଅଲଗା ଅଲଗା ଲଗନ୍ ବାହାର କରୁଥିଲେ ଆର୍ ସେମାନେ ନୂଆ ଖାଉଥିଲେ। ରାଜାଙ୍କର ପରେ ପରେ ପଣ୍ଡିତମାନେ ବି ସେ ରାଜ୍ୟର ଇଷ୍ଟଦେବୀକେ ନେଇକରି ଅଲଗା ଅଲଗା ଲଗନେ ନୂଆ ଖାଇଲେ। ବୋଲେ ଗୁଟେ ତିଥି ନାଇଁ ଥାଇ କି କେନ୍ସି ଦିନ୍ ନାଇଁ ଥାଇ କି ନୂଆ ଖାଇବାର୍। ଏଟା 1991 ମସିହା ତକ୍ ଏନ୍ତା ହିଁ ଚାଲିଥିଲା। ତାପରେ ଓଡ଼ିଶାର ତତ୍କାଳୀନ ମୁଖ୍ୟମନ୍ତ୍ରୀ ସ୍ୱର୍ଗୀୟ ବିଜୁ ପଟ୍ଟନାୟକ ଆଜ୍ଞା ଆମକେ କହେଲେ କି ପଶ୍ଚିମାଞ୍ଚଳରେ ହେତ୍କି ଦିନୁ ନୂଆଖାଇ ଗୁଟେ ଦିନେ ମାନବେ ବୋଲିକରି, ଆର୍ ସେଦିନ ପୁରା ଓଡ଼ିଶା ସାରାକେ ଗୁଟେ ଦିନ ଛୁଟି ଘୋଷଣା କରିଥିଲେ। ଆଇ ନୂଆଖାଇ ଖାଲି ପଶ୍ଚିମାଞ୍ଚଳରେ ନାଇଁ, ଦେଶର ଭିନ୍ ଭିନ୍ ଜାଗାରେ ମନାହେସି। ଯେନ୍ ମାନେ ଦେଶର ବାହାରେ ରହେସନ୍ ସେମାନେ କି ଦେଶର ଭିନ୍ ଭିନ୍ ଜାଗାରେ ରହୁଛନ୍, ସେମାନେ ନୂଆଖାଇ ଦିନ ଆସବାର୍କେ ଚେଷ୍ଟା କରିଥିସନ୍। କେନ୍ସି ଅସୁବିଧାରୁ ଯଦି ସେମାନେ ଘରକେ ଆସି ନାଇଁ ପାରନ୍, ତ ସେମାନେ ଯେନ୍ ଯେନ୍ ଜାଗାରେ ଥିସନ୍, ସେ ସେ ଜାଗାରେ ସେମାନେ ନୂଆ ଖାଇଥିସନ୍। ଏଇଟା ଖାଲି ପଶ୍ଚିମାଞ୍ଚଳରେ ନାଇଁ, ଗୁଜୁରାଟ, ସୁରଟ, ରାୟପୁର, ଛତିଶଗଡ଼, ଦିଲ୍ଲୀ, ମୁମ୍ବାଇ, ତାମିଲନାଡ଼ୁରେ ବି ମନା ହେଇଥିସି। ଇ ନୂଆଖାଇଟା ଚାଷୀର୍ ତିହାର୍ ଏ, ଇ ନୂଆଖାଇଟା ଭାଇଚାରାର ତିହାର୍ ଏ, ଇ ନୂଆଖାଇଟା ଖୁସିର୍ ତିହାର୍ ଏ। ଆଜିର୍ ଦିନେ ମୋର୍ ଆଡ଼ୁ ସବକୁ ନୂଆଖାଇ ଜୁହାର, ଜୁହାର, ଜୟ ମା ସମଲେଇ।